ସମସ୍ତଙ୍କୁ। ଓମ୍ ସାଇରାମ ଜିନ୍ସକେ ଆଉ ଥରେ ବହୁତ ବହୁତ ସମସ୍ତଙ୍କୁ ସ୍ୱାଗତ। ଆଉ ଆମରି ଦୁକାନଟା ଅଛି ହୀରାକୁଦରେ, ଆଉ ହୋଟେଲ ପାର୍କ ଇନ୍‌ର ଫ୍ରଣ୍ଟରେ ଅଛି। ଆଉ ଦୁକାନର ନାଁ ହେଲା ଓମ୍ ସାଇରାମ ହ୍ୟାଣ୍ଡଲୁମ୍। ଆଉ ନମ୍ବରଟା ହଉଛି 7205452171। ତ ଆଜି ଆମେ କିଛି ନୂଆ ନୂଆ ସମ୍ବଲପୁରୀ ଡିଜାଇନର ଶାଢ଼ୀ ମାନେ ଦେଖମା, ଯେନ୍ଟା କି ପଶାପାଲି ଉପରେ କାମ ହେଇଛେ ବି, ଆଉ କିଛି ବାନ୍ଧ ଡିଜାଇନରେ ବି କାମ ହେଇଛେ। ବେଲେ ଦେଖୁନ୍, ଫାର୍ଷ୍ଟ ଶାଢ଼ୀଟା ଆମର ହାଫ ହାଫ ଡିଜାଇନରେ ରହେବା। ଦେଖୁନ୍, ହେଲା, ହାଫ ହାଫରେ ବ୍ଲୁରେ ଗ୍ରେ କଲର ରହେବା, ବର୍ଡରଟା ରେଡ୍ ରହେବା, ଆଉ ବ୍ଲାଉଜଟା ରେଡ୍ କଲର ହିଁ ରହେବା। ଆଉ ଇତାର ମୁହଁଟା ବି ଦେଖୁନ୍, ବହୁତ ସୁନ୍ଦର ଦେଇଛେ, ଦେଖୁନ୍। ଆଉ ଯେନ୍ଟା କି ଥାନ ଶାଢ଼ୀ ଏବେ ଯେତେ ଆନଲେ ବି ନାଇଁ ହେବାର୍, କିନ୍ତୁ ମାନେ କଷ୍ଟମର ମାନଙ୍କୁ ବି ଥାନ ଶାଢ଼ୀ ଉପରେ ବହୁତ ଭଲ ଲାଗୁଛେ ବୋଲି ମୁଇଁ ଇଟା ଥାନ ଶାଢ଼ୀରେ ଗୁଟେ ଡିଜାଇନକୁ ଆପଣ ମାନଙ୍କର ଲାଗି ବୋଲି ଆନିଛେ। ଇଟାର ପ୍ରାଇସଟା ପଡ଼ବା 3500 ଟଙ୍କା, 3500 ଟଙ୍କା ପଡ଼ବା ଇଟାର ପ୍ରାଇସ୍। ତାପରେ ଦେଖମା ପଶାପାଲିରେ, ପଶାପାଲିରେ ଦେଖୁନ୍, ଏଇ ଡିଜାଇନରେ ଆସିଛି, ମେରୁନରେ ବ୍ଲାକ୍। ଏଥିରେ ବ୍ଲାଉଜ ପିସ୍ ନାଇଁ ରହେ, ବ୍ଲାଉଜ ପିସ୍ ନାଇଁ ରହେ ଏଥିରେ। ଦେଖୁନ୍, ଏଟାର ମୁହଁଟା ବି ବହୁତ ସୁନ୍ଦର ଦେଇଛେ। ଆଉ ବଡିଟା ବି ଟୋଟାଲ ପଶାପାଲି ହିଁ ରହେବା। ଏଟା ମାତ୍ର ଆପଣମାନଙ୍କୁ 3800 ଟଙ୍କା ପଡ଼ବା, 3800 ଟଙ୍କା ପଡ଼ବା। 3800 ଟଙ୍କା ପଡ଼ବା। ଯେନ୍ ମାନେ ବି ବୁକ୍ କରବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ବୁକ୍ କରୁନ୍। ତାପରେ ଦେଖମା ଚକ୍ର ଡିଜାଇନରେ। ସମସ୍ତେ କହେସନ୍ ଚକ୍ର ଡିଜାଇନରେ ଦେଖମା ବୋଲି। ଦେଖୁନ୍, ଚକ୍ରରେ ହଂସ କାମ ହେଇଛେ। ଗ୍ରୀନ କଲରରେ ରେଡ୍ କଲରର କାମ ହେଇଛେ। ଦେଖୁନ୍, ମୁହଁଟା ତାର ରେଡ୍ ଆସବା, ହେଲା, ଆଉ ବର୍ଡରଟା ତାର ରୁଦ୍ରାକ୍ଷ ବର୍ଡର ଆସବା। ଏଥିରେ ବି ବ୍ଲାଉଜ ପିସ୍ ନାଇଁ ରହେ। ଏଟା ବି ଆପଣମାନଙ୍କୁ 3900 ଟଙ୍କା ପଡ଼ବା, 3900 ଟଙ୍କା ପଡ଼ବା ଏଟା। ତାପରେ ଦେଖମା ଆଉ ଗୁଟେ ପଶାପାଲି ବକ୍ସ ପ୍ୟାଟର୍ନରେ ଦେଖମା। ମିଡିଲଟା ପଶାପାଲି ରହେବା, ତଲେ ବାନ୍ଧ ଡିଜାଇନ ରହେବା। ଆଉ ତାର ମୁହଁଟା ବି ବହୁତ ସୁନ୍ଦର ରହେବା। ଏଟା ତାର ବଡି ରହେବା, ବଡିଟା ଦେଖୁନ୍ ଏନ୍ତା ରହେବା। ଆଉ ତାର ମୁହଁଟା ଦେଖୁନ୍, ବହୁତ ସୁନ୍ଦର ଦେଇଛେ। ଆମର ଚକ୍ର ଡିଜାଇନରେ ମୁହଁଟା ରହେବା। ଏଟା ମାତ୍ର 4200 ଟଙ୍କା ପଡ଼ବା, 4200 ଟଙ୍କା ପଡ଼ବା ଏଟା। ତାପରେ ଦେଖମା ଆଉ ଗୁଟେ ସପ୍ତାରେ। ଦେଖୁନ୍, ମାଛ ବର୍ଡର ରହେବା ଏଟା। ବର୍ଡରଟା ଦେଖୁନ୍, ମାଛ ବର୍ଡରରେ ରହେବା ଏଟା। ଅରେଞ୍ଜରେ ବ୍ଲାକ୍, ଅରେଞ୍ଜ କଲର ତ ସମସ୍ତଙ୍କର ଫେଭରାଇଟ ଥିସି। ଅରେଞ୍ଜରେ ବ୍ଲାକ୍ କଲର ରହେବା। ଆଉ ତା ମୁହଁଟା ବି ଦେଖୁନ୍, ବହୁତ ସୁନ୍ଦର ଦିଶେ। ଅରେଞ୍ଜରେ ବ୍ଲାକ୍, ମୁହଁଟା ବି ତାର ବହୁତ ସୁନ୍ଦର ରହେବା। ଆଉ ବଡିଟା ପୁରା ବଡ ବଡ ପଶାପାଲିରେ ଆସବା। ମିଲନ ଡିଜାଇନ ବାଗି ଲାଗବା ଦେଖଲେ। ଦେଖୁନ୍, ଏଟା 4500 ଟଙ୍କା ପଡ଼ବା, 4500 ଟଙ୍କା ଏଟା ପଡ଼ବା। ତାପରେ ଦେଖମା ବିଚିତ୍ରାପୁରୀ, ବିଚିତ୍ରାପୁରୀରେ ସପ୍ତା ଡିଜାଇନ, ତାର ସାଙ୍ଗେ ମାଛ ବର୍ଡର। ଦେଖୁନ୍, ମାଛ ବର୍ଡର। ବର୍ଡରଟା ମାଛ ଡିଜାଇନରେ ରହେବା, ଆଉ ଏଥିରେ ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ଏଟାର ମୁହଁଟା ଦେଖୁନ୍, ପାଟ ଡିଜାଇନରେ ଆସବା, ହେଲା। ଆଉ ଏଟାର ମୁହଁଟା ଦେଖୁନ୍, ରେଡ୍ କଲର ଅଛେ, ଆଉ ବ୍ଲାଉଜଟା ବି ତାର ରେଡ୍ କଲରରେ ଆସବା, କିନ୍ତୁ ଏଟା ଧଡ଼ି ସପ୍ତା ଡିଜାଇନରେ ଆସବା ପାଟ। ଆଉ ଏଟାର ପ୍ରାଇସଟା ପଡ଼ବା 4700 ଟଙ୍କା, 4700 ଟଙ୍କା ପଡ଼ବା। ଯେନ୍ ମାନେ ବି ବୁକ୍ କରବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ବୁକ୍ କରୁନ୍, ମତେ ସ୍କ୍ରିନଶଟ କରି କରି ଏଟା ପଠଉନ୍। ଆଉ ଗୁଟେ ଦେଖୁନ୍, ଟେଢ଼ା ସପ୍ତାରେ, ଟେଢ଼ା ସପ୍ତା ଦେଖୁନ୍, ଟେଢ଼ା ସପ୍ତାରେ ଶାଢ଼ୀ ବହୁତ ଚାଲୁଛି। ଦେଖୁନ୍, ଏଟା ବି ଦେଖୁନ୍ ବଢ଼ିଆ, ପୁରା ବଡି ସାଇଡ୍ ସାରା ଟେଢ଼ା ସପ୍ତା ଅଛି। ଯାହାକେ ବି ବ୍ଲାଉଜ ପିସ୍ ଦରକାର ହେବା, ମୁଇଁ ଏକ୍ସଟ୍ରା ଦେଇ ପାରମି। ହେଲା, ଏଟା ବି ଦେଖୁନ୍, ଚକ୍ର ଡିଜାଇନରେ ଅଛି, ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ନାଇଁ ନ। ସପ୍ତା ମାନଙ୍କୁ ତ ନାଇଁ ଆସି, ଗୁଟେ ଗୁଟେ ସପ୍ତାରେ ପଲେଇ ଆସି, ସବୁଥିରେ ନାଇଁ ଆସି। ଏଟା ବି ମାତ୍ର 4500 ଟଙ୍କା ପଡ଼ବା ଆପଣଙ୍କୁ। 4500 ଟଙ୍କା ପଡ଼ବା। ତାପରେ ଦେଖମା ବ୍ଲୁ କଲର, ବ୍ଲୁରେ ମେରୁନ୍ କାମ ହେଇଛେ। ଦେଖୁନ୍, ବ୍ଲୁରେ ମେରୁନ୍ କାମ ହେଇଛେ। ବହୁତ ସୁନ୍ଦର ଡିଜାଇନଟେ ଦେଖୁନ୍। ଅଛି। ଆଉ ଏଥିରେ ବ୍ଲାଉଜ ପିସ୍ ବି ଅଛି। ମେରୁନ୍ କଲର ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲରଟା। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ମତେ ଲାଇକ୍ ଆଉ ସବସ୍କ୍ରାଇବ୍ କରବେ। କେନ୍ ଶାଢ଼ୀ ଭଲ ଲାଗୁଛେ, ପସନ୍ଦ ଲାଗୁଛେ। ଏଟା ବି 4500 ଟଙ୍କା ପଡ଼ବା। ଏ ଦେଖମା ଆମର ମାଛ ଡିଜାଇନରେ ଦେଖୁନ୍, ମାଛରେ ଦେଖୁନ୍, ଗ୍ରୀନରେ ରେଡ୍, ଗ୍ରୀନରେ ରେଡ୍। ବହୁତ ସୁନ୍ଦର ହେଇଛେ ଶାଢ଼ୀଟା ଦେଖୁନ୍, ଦେଖବାର୍ ଲାଗି ବି, ପିନ୍ଧଲେ ବି ଦେଖୁନ୍ ବହୁତ ସୁନ୍ଦର ଲାଗ୍ବା ଏଇଟା। ମାଛ ଗୁଡ଼ାକ ରହିଛେ, ଆଉ ବାନ୍ଧ ବି ରହିଛେ, ସପ୍ତା କାମ ବି ରହିଛେ ଦେଖୁନ୍। ଆଉ ତଲେ ପଦ୍ମ ଫୁଲ ଆଉ ଚକ୍ର କାମ ରହିଛେ। ଏଟା ବି ବହୁତ ସୁନ୍ଦର, ଆଉ ତାର ମୁହଁଟା ଦେଖୁନ୍, ବହୁତ ସୁନ୍ଦର ଲାଗ୍ବା। ସ୍ୱସ୍ତିକରେ କାମ ହେଇଛେ, ସ୍ୱସ୍ତିକ ଡିଜାଇନରେ କାମ ହେଇଛେ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ନାଇଁ ନ, ଯାହାକେ ଦରକାର ମୁଇଁ ଏକ୍ସଟ୍ରା ଦେଇପାରିବି। ଇଟାର ରେଟଟା ହଉଛେ 4500, 4500 ଟଙ୍କା। ତାପରେ ଆମେ ନେକ୍ସଟ ଦେଖମା। ଏଟା ତ ସମସ୍ତଙ୍କର ସବୁବେଲେ କୁସନ ଶାଢ଼ୀଟା ଦେଖୁନ୍, ସପ୍ତାରେ। ସପ୍ତାରେ ସମସ୍ତେ କୁସନ। ଆଉ ଏଟା ଧଡ଼ି ସପ୍ତା ଡିଜାଇନରେ ଅଛି, ଗୁଟେ ଗୁଟେ ବାନ୍ଧ ଡିଜାଇନରେ ଆଇସି, ଗୁଟେ ଗୁଟେ କୋଣାର୍କ ଚକ୍ରରେ ବି ଆଇସି, ଗୁଟେ ଗୁଟେ ରୁଦ୍ରାକ୍ଷ ଧଡ଼ିରେ ବି ଆଇସି। ଏଟାର ବ୍ଲାଉଜ ପିସ୍‌ଟା ଦେଖି ଦଉନ୍, ଏଟା ବ୍ଲାଉଜ ପିସ୍ ହେ। ଆଉ ଏଟା ତାର ମୁହଁଟା ଦେଖୁନ୍। ଆଉ ଏଟା ଆପଣମାନଙ୍କୁ ସମସ୍ତଙ୍କୁ 4200 ଟଙ୍କା ପଡ଼ବା, 4200 ଟଙ୍କା ପଡ଼ବା ଶାଢ଼ୀ। ରେଡ୍‌ରେ ବ୍ଲାକ୍। ଯେନ୍‌ମାନେ ବି ଯୋଗାଯୋଗ କରବାର୍ ଲାଗି ଚାହୁଁଛନ୍, ରେମେଡରୁ ସିଧା ହୀରାକୁଦ ପଲେଇ ଆସବେ। ହୀରାକୁଦରେ ହୋଟେଲ ପାର୍କ ଫ୍ରଣ୍ଟରେ ଦୋକାନଟା ଅଛି। ତାପରେ ଦେଖମା ବାନ୍ଧ ଡିଜାଇନରେ, ବ୍ଲୁରେ, ବ୍ଲୁ କଲରରେ। ଏଟା ଦୁଇଟା କଲର ଆମେ ଆଜି ଦେଖମା। ଦେଖୁନ୍, ଏଟା କେତେ ସୁନ୍ଦର ହେଇଛେ ଡିଜାଇନଟା, ମଝିରେ ବି ବାନ୍ଧ କାମ ବି ଦେଇଛେ। ଆଉ ଦେଖୁନ୍ ଏଟାର ମୁହଁଟା। ଆଉ ଗୋଟେ କଥା ହେଲା, ଏଥିରେ ବ୍ଲାଉଜ ପିସ୍ ବି ଆଭେଲେବଲ ଅଛି, ବ୍ଲାଉଜ ପିସ୍ ବି ଆଭେଲେବଲ ଅଛି। ଆଉ ଗୋଟେ କଲର ଦେଖମା, ରେଡ୍ କଲର। ରେଡ୍ କଲରରେ ଦେଖମା, ରେଡ୍‌ରେ ବାନ୍ଧ। ଏଟା ପୁରା ଚଉଡ଼ା ବର୍ଡରରେ କାମ ଥିଲା, ମଝିରେ ଟିକେ ବାନ୍ଧ ଦେଇଦେଇଛେ। ଏଟା ବର୍ଡର ଟିକେ ଅଲଗା ଅଛି। ଆଉ ଏଟା ଦେଖୁନ୍, ବ୍ଲୁ କଲରରେ, ବ୍ଲୁରେ ବାନ୍ଧ କାମ। ଆଉ ତାର ମୁହଁଟା ବି କେତେ ସୁନ୍ଦର ଦେଇଛେ ଚକ୍ର ଡିଜାଇନରେ। ଆଉ ଏଟାର ବ୍ଲାଉଜ ପିସ୍ ଦେଖମା। ଏଟା ବି ଆପଣମାନେ ଯଦି ବୁକ୍ କରବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକ୍ କରି। ଆଉ ସମସ୍ତେ ଯେନ୍ଟା ବି ଭଲ୍ ଲାଗ୍ବା, ଆପଣ ମୋର୍ ହ୍ୱାଟ୍ସଆପ୍ ନମ୍ବରରେ ସ୍କ୍ରିନସଟ୍ କରି କରି ପଠାବେ। ଆଉ ହ୍ୱାଟ୍ସଆପ୍ ନମ୍ବରଟା ମୋର୍ ହଉଛେ 7205452171। ଆଉ ଯେନ୍ମାନେ ବି ଯୋଗାଯୋଗ କରବାର୍ ଲାଗି ଚାହୁଁଛନ୍ କି ଡାଇରେକ୍ଟ ଦୁକାନକେ ଭିଜିଟ୍ କରବାର୍ ଲାଗି ବି ଚାହୁଁଛନ୍ ବେଲେ ଆପଣମାନେ ସମସ୍ତେ ଆସିପାରିବେ। ଆଉ ମୋର୍ ଭିଡିଓକେ ଦେଖିକରି ସମସ୍ତେ ଲାଇକ୍ ବି କରବେ, ସବସ୍କ୍ରାଇବ୍ ବି କରବେ। ଜୟ ମାତା।